ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଆଜିର ଭିଡିଓରେ ଗୁଟେ ବହୁତ ବଢ଼ିଆ ଜିନିଷ, ଟେକ୍ନିକ୍ ଆମେ ଆପଣଙ୍କୁ କହେବାର୍ ଲାଗି ଯାଉଛୁଁ, ଦେଖାବାର୍ ଲାଗି ଯାଉଛୁଁ, ଯେନ୍ଥିରେ କି ଶାଗ୍ ଚାଷ୍‌ର କେତେ ନା କେତେ କଥା ତାମାନେ ରହିଛେ। ଦେଖୁନ୍, ଖଡ଼ା, ଲେଉଟିଆ, କୋସଲା, ପୁଇ, ବଥୁଆ, ପାଲଙ୍ଗ, ଯେତ୍କି ସବୁ ଶାଗ୍ ମାନେ ଅଛେ, କୋସଲା ଶାଗ୍‌ଟା ହଉଛେ ଗୁଟେ ବହୁତ ବଢ଼ିଆ ଶାଗ୍, ଯେନ୍ଟା କି କମ୍ ଦିନ୍ ଭିତରେ ହେଇପାରସି। ଆର୍ ଇନେ କେନ୍ କେନ୍ ଟେକ୍ନିକ୍ କଲେ ଆର୍ କମ୍ ଦିନ୍ ଭିତରେ ଇଟାକେ ଆମେ ଲାଭ୍ କରିପାରମା, ଅଧିକ ସବୁ ଆୟ କର୍ମା, ଆଜିର ଭିଡିଓରେ ଆମେ ଆପଣଙ୍କୁ ଦେଖାମୁ। ଦେଖୁନ୍, ଇତାର୍ ଲାଗି ଜମି ପ୍ରସ୍ତୁତି ବି ଯଦି ଆମେ ଦେଖମା ବଏଲେ ବି, ଧରୁନ୍ ଆପଣଙ୍କର ଘରର୍ ଛାତ୍ ବି ଅଛେ, ଛାତ୍ ଉପରେ ବି ତଲେ ପୁରା ଜରି ଦେଇଦେବେ, ଆର୍ ତାର୍ ଉପରେ ସବୁ ମାଟ୍‌କେ ବିଛେଇ ଦେଇକରି ଗୁଟେ ବେଡ଼୍‌ଟେ ପ୍ରସ୍ତୁତ କରିଦେବେ। 8ରୁ 10 ଇଞ୍ଚ ଖଣ୍ଡେ ଯଦି ଆମେ ମାଟ୍ ରଖଲା ବଏଲେ କେତେ ନା କେତେ ବଢ଼ିଆ ହେଇଗଲା। ଇଟା ଆମେ ଆପଣଙ୍କୁ ବି ଦେଖଉଛୁ ବି ଗୁଟେ ଜାଗାଟେ। ଦେଖୁନ୍, ଇଟା ଆମର ଜଣେ ଚାଷୀ ଭାଇ ପୁରା ଛାତ୍ ଉପରେ ପୁରା ଇଟା ଚାଷ୍ କରବାର୍ ଲାଗି ସବୁ ପ୍ରସ୍ତୁତି କରିକରି ନେଇଛନ୍। ଏନ୍ତା ବି ଆପଣ ତାମାନେ ନିହାତି କରିପାରବେ। ଆର୍ ଭଲ୍ ମାଟି ଯଦି ମାନେ ବ୍ୟବସାୟିକ ଭିତ୍ତିରେ କରୁଛନ୍ ବଏଲେ ତ ଆର୍ କେତେ ନା କେତେ ବଢ଼ିଆ କଥା। ଯେନ୍ ଜାଗାରେ କରୁଛନ୍, ପୁରା ମାଟିକେ ଭଲ୍ ଭାବେ ପ୍ରସ୍ତୁତି କରି ନେବାର୍ କଥା। ତାପରେ ଖତ୍ କିଛି ଆମେ ଦେଇପାରିଲେ କେତେ ନା କେତେ ବଢ଼ିଆ ହେଇଥିସି। ଦେଖୁନ୍, ଖତ୍ ଯେନ୍ଟା କି କୁହା ହଉଛେ ଯେ ଯବକ୍ଷାରଜାନ ସାର୍ 10 କେଜି, ଫସଫରସ୍ 8 କେଜି ଆର୍ ପଟାସ୍ 15 କେଜି ଗୁଟେ ଏକର୍‌ରେ। ଇଟା ଆମେ ସାର୍ ଦେଇପାରମା। ଆର୍ ଖତ୍ ଯଦି ବଢ଼ିଆ ଦେଇଛୁଁ ବଏଲେ, ମାନେ 20 ଡିସମିଲ୍‌ର ଲାଗି ଯଦି ଆମେ ଚାଷ୍ କରୁଛନ୍ ଛୁଟିଆ ହିସାବ୍‌ର ବାର୍‌ଟେ, କେଜିଏ 2 କେଜି ଗ୍ରୋମର କି DAP ଦେଇଦେଲେ ବଏଲେ କେତେ ନା କେତେ ବଢ଼ିଆ ହେଇଯିବା। ଶାଗ୍ ମାନେ ପୁରା ଫନ୍ ଫନ୍ ହେଇକରି ଉଠିଯିବା। ଗୁଟେ ଏକର୍‌ରେ ଲାଗୁଛେ ଦେଖୁନ୍ 2 କେଜି ବିହନ୍, 2 କେଜି ବିହନ୍। ଆର୍ ଯଦି ଘାସ୍ ଲଟା ସବୁକେ ଦମନ କରିକରି କରିଛନ୍ ବଏଲେ କେତେ ନା କେତେ ବଢ଼ିଆ ହେସି। ଅନ୍ୟ ଯଦି ପୁଇ ଶାଗ୍ କରୁଥିବେ ବଏଲେ ଇଟା 6 କେଜି ଲାଗ୍ସି, ପାଲଙ୍ଗ କରୁଥିଲେ 10-12 କେଜି ଲାଗ୍ସି। ବାକି ଦେଖୁନ୍, ଇ ଜାଗାରେ ଆମେ ଯେନ୍ଟା ଆମେ ଆପଣଙ୍କୁ ଦେଖଉଛୁଁ, ଇଟା ଆମର ଯେନ୍ଟା କୋସଲା ଶାଗ୍, ଇଟା ଦେଶୀ ବିହନ୍, ଇଟା ଘରୁଆ ପ୍ରସ୍ତୁତି ବିହନ୍ ମାନେ ଅନେକଟେ ଚାଷୀ ଭାଇମାନେ କରିଥିସନ୍, ଇଟା ଆପଣ ବ୍ୟବହାର କରିପାରବେ। ଇଟା ଯେତେବେଲେ 3 ଦିନ୍ ଖଣ୍ଡେ ହେଇଯିବା, ପହେଲା ତ ମାଟ୍‌କେ ବତର୍ କରିକିରି ସୁଖାଥି ବାଲ୍ ମିଶେଇକିରି ବିହନ୍‌କେ ପୁରା ବୁନିଦେବେ ସବୁଆଡ଼େ ସମାନ କରିକିରି। 3 ଦିନ୍ ହେଇଗଲା ପରେ ଏଥର କାଣା କର୍ମା ଆମେ? ଏଥର ବିହନ୍ ପୁରା ସବୁ ଏଥର ଆଗ୍‌କେ ଆସିଯିବା। ଇ ଜାଗାରେ ଏଥର କାଣା କରବେ ଆପଣ? କିଛି ଗୁଟେ ଭିଟାମିନ୍ ତାମାନେ ଦେବାର ବ୍ୟବସ୍ଥା କରବେ। ବଢ଼ିଆ ବଢ଼ିଆ ଭିଟାମିନ୍ ମାନେ ଆଜିକାଲି ବଜାରରେ ମିଲୁଛେ, ଯେନ୍ଟା କି ବଢ଼ିଆ ଭିଟାମିନ୍। ଇଟା ଗ୍ରୋଥ୍ ପ୍ରମୋଟର ଆର୍ ଇଟା ବହୁତ ଜଲ୍ଦି ଶାଗ୍‌କେ ବଢ଼େଇକରି କମ୍ ସମିଆ ଭିତରେ ଆମେ ତାମାନେ ବିକି ପାରମା। ଦେଖୁନ୍, ଜିବ୍ରସ୍ ବୋଲିକରି ଗୁଟେ ବହୁତ ବଢ଼ିଆ ଅଛେ, ଆର୍ ଗୁଟେ ଇସାବେନ୍। ଇସାବେନ୍‌ଟା ବହୁତକେ ଚାଷୀ, ଇଟା ସିଜେଣ୍ଟା କମ୍ପାନୀର, ସବେ ଚାଷୀ ଭାଇମାନେ ଇଟାକେ ବେଶୀ ବ୍ୟବହାର କରିଥିସନ୍। ଆଉ ଗୁଟେ ହେଲା ବାୟୋଭିଟା। ଯେନ୍ସି ବି ହଉ ଗୁଟେ ତାମାନେ ପ୍ଲାଣ୍ଟ ଗ୍ରୋଥ୍ ପ୍ରମୋଟରକେ ଆପଣ ବ୍ୟବହାର କରିପାରବେ। ଏମିନୋ ଏସିଡ୍ ଇଥି 7.9% ଖଣ୍ଡେ ଥିସି। ରବିରେ ହଉ, ଖରିଫରେ ହଉ, ଇଟାକେ ଆପଣ ଦେଇପାରବେ। ରୋଗ ପ୍ରତିରୋଧକ ଶକ୍ତି, ଫଲ୍‌କେ ମାନେ ଗଛ୍‌କେ ଷ୍ଟ୍ରଙ୍ଗ କରିକରି ରଖବା, ବହୁତ ବଢ଼ିଆ। ଇଟା 250ରୁ 300 ml ଗୁଟେ ଏକଡ଼ରେ ଲାଗୁଛେ। ଆର୍ ଇଟା ଦେଖୁନ୍, 25ରୁ 30 ml ଗୁଟେ ଢୋଲ୍ ପାଏନ୍‌ଥି ଇଟାକେ ଦେଇକରି ଘାଏ ଝିଟି ଦେବେ। ତାର୍ ପରେ ଏଥର ଶାଗ୍ ଦେଖବେ, ପୁରା ଫନ୍ ଫନେଇକରି ଆଗ୍‌କେ ବାହାରି ଆସ୍ବା। ଏତେ ବଢ଼ିଆ ଶାଗ୍ ହେବା, ଯେନ୍ଟା କି ଆପଣ ବିକବାର୍ ଲାଗି ରେଡ଼ି ହେଇଯିବା। ବିକବାର୍ ଲାଗି ରେଡ଼ିର ଲାଗି ଦେଖୁନ୍, ଆପଣ 12 ଦିନରେ ପୁରା ଶାଗ୍‌କେ ଆରାମସେ ପୁରା ବାହାରି ଆସିଥିବାନ, ଇଟାକେ ଆପଣ ବିକବାର ବ୍ୟବସ୍ଥା କରିପାରବେ। 12ରୁ 15 ଦିନ, ମାନେ ମାସେକେ ଗୁଟେ ଜମିରେ ଆମେ ଦୁଇ ଥର, 2 ମାସେ ଚାର୍ ଥର, 3 ମାସେ ଛଅ ଥର ଆମେ ତାମାନେ ଚାଷ୍ କରିପାରମା। ଦେଖୁନ୍, ଇ ଜାଗାରେ ହେତେଟେ ତାମାନେ ଶାଗ୍‌ରେ ମାନେ ରୋଗ୍ ପୋକ୍ ହେତେ ନି ଲାଗିଥାଏ। ବାଇଚାନ୍ସ ଯଦି ଯେନ୍ ଜାଗାରେ ଲାଗୁଛେ ବଏଲେ ବେଶୀ କରି ଟିକେ ଖାରୁଆ ସବୁ ଲାଗବାର ଭୟ ଥିସି। ଖାରୁଆ ଯଦି ଲାଗୁଛେ ବଏଲେ ଗୁଟେ ଏକରରେ ଆମେ 500 ଗ୍ରାମ ଖଣ୍ଡେ ଏଣ୍ଡୋଫିଲ୍ M45 ଇଟାକେ ଆମେ ତାମାନେ ଦେଇପାରମା। ଆର୍ ଗୁଟେ ବଢ଼ିଆ ବଢ଼ିଆ ମାନେ ଉଷୋ ମାନେ ବି ଆସୁଛେ, ଯେନ୍ ମାନେ କି କହେମା ଇମାମେଥିନ୍ ବେଞ୍ଜୋଏଟ୍, ମାନେ 1.9% ECର ଯେନ୍ସି ବି ଆପଣ ଉଷୋକେ ବ୍ୟବହାର କରିପାରବେ। ଆର୍ ବେଶୀ ଚାଷୀ ଭାଇମାନେ ବ୍ୟବହାର କରିଥିସନ୍ ଘାତକ। ଘାତକଟା କେତେ ନାଇଁ କେତେ ଇଟା ଲିଟରେ ପାନିରେ 2 ml ହିସାବରେ ଇଟାକେ ମିଶେଇକରି ଆପଣ ବ୍ୟବହାର କରିପାରବେ। ଏନ୍ତା ସବୁ ଯଦି ଜଣେ ଚାଷୀ ଭାଇ ଭଲ୍ ହିସାବରେ ଯଦି ଚାଷ୍ କରବେ ବଏଲେ ନିହାତି କେତେ ନା କେତେ ସବୁ ଲାଭ ରହିଛେ। ଆର୍ ଶାଗ୍ ଥି 12 ମାସି ସବୁ ସମିଆକେ ଆପଣ ଲାଭ ପାଇପାରବେ। ଦେଖୁନ୍, ଇଥିର୍ ଯଦି ଭଲ୍ ହିସାବରେ ଜଣେ ଚାଷୀ ଭାଇ ଚାଷ୍ କରବା ବଏଲେ ଗୁଟେ ଏକଡ଼ରେ 40 କୁଇଣ୍ଟାଲ ତକ୍ ଶାଗ୍ ଆରାମସେ ଚାଷ୍ ହେଇପାରବା ଆର୍ ବହୁତ ବଢ଼ିଆ ଲାଭ ସବୁ ରହିଛେ। ନିହାତି ଚାଷୀ ଭାଇ 15 ଦିନିଆ ଭିତରେ କେନ୍ତା କରି ଆମେ କୋସଲା ଶାଗ୍ ଯେନ୍ଟା କି ଆମେ ଭାଜି ଶାଗ୍ ବୋଲିକିରି କହୁଛୁଁ, ଇ ମାନେ କୋଶଳା ଶାଗ୍କେ, ଇଟାକେ ଆମର ଚାଷୀ ଭାଇ ଲାଭ କରିକିରି ଅଧିକ ଲାଭ ପାଇପାରବେ। ଦର୍ଶକ ବନ୍ଧୁ, ନିହାତି ଦୁଇ କଥା ଜାନି ପାରିଥିବେ ବୋଲିକିରି ଆମର ଆଶା। ଆଗକେ ଫେର୍ କିଛି ନୂଆ ତଥ୍ୟ, ନୂଆ କଥା ଧରିକିରି କୁରେଫୁଲ ଟିଭିରେ ଫେର୍ ହାଜର ହେମୁ। ଆଜିର ଭିଡ଼ିଓକେ ଏଠାନେ ରଖୁଛୁଁ। ନମସ୍କାର।